ହ୍ୟାଲୋ ଗାଇସ୍, ନମସ୍କାର। ଇଟା ପହେଲା ସୋମବାର ଶ୍ରାବଣକେ ଇଟା ଆଇଛୁଁ। ଇଟା ଆମର୍ ମନ୍ଦିର୍ ଏ, ଇଟା ଦେଖ। ଇଟା ସବୁ ଇଟା ପାଏନ୍ ଢାଲୁଛେ ମୋର୍ ଦିଦି, ଇଟା ମୁଇଁ ବି ଢାଲୁଛେଁ। ଇଟା ଦେଖ, ଇଟା ମହାପ୍ରଭୁ ଭିତରେ ଫିର୍ ମହାପ୍ରଭୁ ଅଛନ୍। ଦେଖ, ଇଟା ବଡ଼୍ ମନ୍ଦିର୍ ଏ, ଫିର୍ ଆଉ ଅଛେ, ରହ ଦେଖାମି। ଦେଖ ଇଟା, ଦେଖ ଇଟା, ଆମେ ପୁରା ଝୁଲଝୁଲୁ ହେଇଥିଲୁ। 3:30ରୁ ଉଠୁଥିଲୁ ଯେ 4:30କେ ବାହାରଲୁ। ସେଥିରୁ ମୋର୍ କାକା ଘରନ ଟିକେ ପାଞ୍ଚ ବସ୍ତକ ଅଟକିଲୁ। ଇଟା ଫିର୍ 5 ବଜେକେ ଏଲୁ। ଆଉ ଇଟା ନେ ବାଭନ୍ ନାଇଁ ଥିତେଲ୍, ସେଥିରୁ ଆମେ ଶିକଲା ଯାଇଥିଲେ ଟେଟ୍ ଖୁଲଲୁ, ସବୁଆଡ଼େ ବନ୍ଧାଲୁ, ମହାପ୍ରଭୁକେ ଦୁହିଲୁ, ସବୁ ଫୁଲ୍ ଫୁଲା ଲଗାଲୁ। ସେଥିରୁ ବାଭନ୍ ଏଲା, ସେଥିରୁ ପୂଜା ପାଠ କଲୁ। ପୁରା ଖାଲି ଥିଲା, ବହୁତ ଖାଲି ପୁରା। ଆମେ ଆଘୋ କଲୁ। ଇଟା ଦେଖ, ଏଛେନ୍କା ଦୁଇ ଚାରିଟା ଲୋକ୍ ଏଲେନ ଇଟା। ଆରୁ ଦେଖ, ଇଟା ସବୁ ମନ୍ଦିର୍ ଏ। ଇଟା ଦେଖ, ଇଟା ଝେର୍ ଗାଁର ବଡ଼ ମନ୍ଦିର୍ ଏ ଇଟା। ଦେଖ, ବହୁତ ପୁରୁଣା ମନ୍ଦିର୍ ଏ। ଉଭା ହେଇଛନ୍ ଇନ ମହାପ୍ରଭୁ। ଲିଙ୍ଗ ଫୁଟିଛେ ଇ ମହାପ୍ରଭୁ ଇନ। ଦେଖ, ଇଟା ଏନ୍ତା ଅଛେ। ଦେଖ, ଇନ ବହୁତ ଲୋକ୍ ଆଏସନ୍। ଇନ ବହୁତ ଲୋକ୍ ବର୍ ପାଇକରି ବି ଗଲେନ। ଦେଖ, କେନ୍ତା ମସ୍ତ ଅଛେ। ଇଟା ସଭେ ଇନ ପୂଜା କରସନ୍, ବହୁତ ଲୋକ୍ ଆଏସନ୍। ବୋରିଂଟେ ଇଟା ଏଭେ କୁଡ଼େଇଛନ୍। ପୁରା କେଡ଼େ ବଡ଼୍ ମନ୍ଦିର୍ ଏ। ହେଟା ପାଉଁଛ୍ ଦେଖୁଛ, ପୁରା ହେ ପାଉଁଛ୍ ନୁ ପୁରା ଲାଗ୍ସନ୍ ଯେ ଲାଇନ୍ ଗଲାନ। 12 ବାଜି ଯାଏସି ପୁରା। ଇଟା ଦେଖ, କେନ୍ତା ଅଛେ ଇଟା ଦେଖ। ଇଟା ବାବା, ଇଟା ମୋର୍ ମା, ଇଟା ମୋର୍ ଦିଦି, ଇଟା ମୋର୍ ଦିଦି, ଇଟା ମଝିଆଟେ, ଇଟା ମଝିଆଟେ, ଇଟା ମୋର୍ ମା। ଦେଖ କେନ୍ତା ଅଛେ ଇଟା ସବୁ, କେନ୍ତା ଅଛେ। ଏଟା ପାଏନ୍ ମାନେ ପିଲାମାନେ ଇଟା ଢାଲୁଛନ୍। ଦେଖ। ଥରେ ଦେଖି ଆସବେ। ଥରେ ଦେଖି ଆସବେ ଆମର୍ ଝେର୍ ଗାଁର ପୁରୁଣା ମନ୍ଦିର୍ କେ। ଇଟା ଶିବଲିଙ୍ଗ ଫୁଟିଛେ ଇଟା, ଦେଖି ଆଏବ। ଦେଖ, ଇଟା ମୋର୍ ମା ଘରେ ଫଟୋ ହଉଛନ୍ ଇଟା। ଇଟା ମୋର୍ ମା, ଇଟା ମୋର୍ ମା, ଇଟା ମୋର୍ ଦିଦି। ଆଏବ ଦେଖି। ନମସ୍କାର।